ନମସ୍କାର, ମୁଇଁ ରିଙ୍କୁ, ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ମୋର୍ ଭିଡ଼ିଓ ମାନକେ କିଛି ଭିଉଅର୍ସ କମେଣ୍ଟ କରିଥିଲେ କି ଭାଇ, ଯଦି ବର୍ଷା ଦିନେ ଯଦି ଆମର୍ ପୁଆଲ୍ କି ନଡ଼ା ଯଦି ଭିଜବା ବୋଲେ ଅମଲରେ କାଣା ପ୍ରୋବ୍ଲେମ୍ ଆସ୍ବା କାଁ, କମ୍ ଅମଲ ଆସ୍ବା କାଁ ବୋଲି କ୍ୱେଶ୍ଚିନ୍ କରିଥିଲେ। ତ ହଁ, ଯଦି ଆପଣଙ୍କର ପୁଆଲ୍ କି ନଡ଼ା ଯଦି ଭିଜୁଛେ ବୋଇଲେ ଆପଣ ତାକେ ସୁରକ୍ଷିତରେ ରଖୁନ୍, ଜରି ଆପଣ ଦାବିକିରି ରଖୁନ୍, ଯାହାଦ୍ୱାରା କି ଆପଣ ନଡ଼ା ନାଇଁ ଭିଜବା। ଯଦି ନଡ଼ା ଭିଜଲା କି ପୁଆଲ୍ ଯଦି ଭିଜଲା ବୋଇଲେ ସେନେ ଯେନ୍ ପୁଆଲ୍ ଭିଜଲା ପରେ ଫଙ୍ଗସ୍ ମାନେ, ଅଲଗା ଫଙ୍ଗସ୍ ମାନେ ବଢ଼ବାର୍ ଲାଗି ବହୁତ କମ୍ ସମୟରେ ଫଙ୍ଗସ୍ ମାନେ ବଢ଼ି ଯାଏସି। ତାର୍ ଦ୍ୱାରା ଆପଣ ଯେତେବେଲେ ଛତି ବେଡ଼ ପକାବେ, ବେଡ଼ ପକେଇ ସାରିଲା ପରେ ଅଲଗା ଆପଣଙ୍କର ଗୋବର ଛତୁ ଫୁଟବା, ତାପରେ ନାନାଦି ପ୍ରକାର ବେମାର ମାନେ ଆପଣଙ୍କର ବେଡ଼ରେ ହେବା, ଯାର୍ ଦ୍ୱାରା କି ଆପଣଙ୍କର ଷ୍ଟ୍ରକ୍ଚର୍କୁ ସ୍ପ୍ରେଡ଼ର କରିକିରି ଷ୍ଟ୍ରକ୍ଚର୍ ଖରାପ ହେଇଯିବା। ତାର୍ ଦ୍ୱାରା ଆପଣ ଅମଲ ବି କମ୍ ପାଇବେ। ତାପରେ ଆପଣଙ୍କର ଷ୍ଟ୍ରକ୍ଚର୍କେ ଫେର୍ ବିଶୋଧନ କଲା ବେଲକେ ଆପଣ 5-7 ଦିନ ଟାଇମ୍ ଲାଗ୍ବା। ସେଥିର୍ ଲାଗି ଆପଣଙ୍କର ଯେନ୍ ପୁଆଲ୍ ରଖିଛନ୍, ଆପଣ ଜରି ଡାବିକରି ରଖୁନ୍, ଯାର୍ ଦ୍ୱାରା କି ଭଲ୍ ଅମଲ ପାଇପାରବେ। ଭିଡ଼ିଓ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, ଯଦି ଭଲ୍ ଲାଗଲା ବୋଇଲେ।